ଗୁଡ୍ ମର୍ଣ୍ଣିଂ ଆର୍ ସମସ୍ତଙ୍କୁ ବହୁତ ସାରା ୱେଲକମ୍ ମୋର୍ ଚ୍ୟାନେଲ୍ ଲାଇଫ୍ ଅଫ୍ ହାଉସୱାଇଫ୍‌କେ। ମା ସମଲେଇଙ୍କର ଦୟାରୁ ସମସ୍ତେ ଭଲରେ ଥାନ୍, ସୁସ୍ଥରେ ଥାନ୍। ଆଜି ହଉଛି ରାମନବମୀ ଆଉ ନବରାତ୍ର ବି। ରାମନବମୀ ଲାଗି ସମସ୍ତଙ୍କୁ ବହୁତ ସାରା ଶୁଭକାମନା। ଆରୁ ଅଦୁର ବର୍ଥଡେ ବି ଆଜି। ତିଥି ବାର ଅନୁସାରୁ, ଡେଟ୍ ଅନୁସାରୁ ତ ଆମେ 4 ଅପ୍ରେଲକେ ମନେଇ ଦେସୁଁ, ଲେକିନ୍ ତିଥି ଅନୁସାରୁ ଏନ୍ତା ରାମନବମୀ ଦିନ ଜନମ ହେଇଥିଲା 12 ବଜେକେ। ବେଲେ ତାର୍ ଦାଦି କହେଲେ କି ଆଜି ତୋର୍ ବର୍ଥଡେ, ବେଲେ ବହୁତ ଖୁସ୍ ହେଇଯାଉଥିଲା ସେ। ମୋର୍ ସେକେଣ୍ଡ ବର୍ଥଡେ, ସେକେଣ୍ଡ ବର୍ଥଡେ ବୋଲିକରି। ତାର୍ ବର୍ଥଡେ ସରିଯାଇଥିସି ନ, ଫିର୍ ପଚରିଥିସି ନ, "मेरा बर्थडे कब आएगा, कब आएगा?" ବୋଲିକରି। ବେଲେ ଆଜି ବର୍ଥଡେ ବୋଲି କହେଲେ ଯେ ଖୁସ୍ ଥିଲା। କାଲି ମଙ୍ଗଳବାର ଥିଲା, ବେଲେ ଆଜି ଭାବଲି ଇଟା ନାସ୍ତା ବନେଇଲି ନ, ବଡ଼ା ଟିକେ ବନେଇଦେସି ବୋଇଲି। ବେଲେ ନଡ଼ିଆ ଥିଲା, ନଡ଼ିଆ ଚଟନି କରିଦେଇଛେଁ, ସାମ୍ବର କରିଦେଇଛେଁ, ଆରୁ ଏଟା ବଡ଼ା କରିଦଉଛେଁ। ସମସ୍ତେ ଅଛନ୍, ସମସ୍ତେ ଥିଲେ ଏନ୍ତା ଛନା ପନା କଲେ ଭଲ୍ ଲାଗ୍ସି। ବେଲେ ଆଜି ଛାନି ଛୁନା ଦଉଛେଁ ଟିକେ। ଅଦୁର ତ ପସନ୍ଦ ନୁହେଁ, ସେ କହୁଥିଲା କି ଆଜ୍ ଯେନ୍ଟା ମତେ ପସନ୍ଦ ଲାଗ୍ବା ସେଟା ହିଁ କରବ ବୋଲିକରି। ବେଲେ ନବରାତ୍ର ତ ଏଟା ମାନୁଥିଲୁ ଆମେ, ବେଲେ ପନିର ରାନ୍ଧବ ବୋଲୁଥିଲା ଆଜି। ବଡ଼ା ତ ତାହାକେ ପସନ୍ଦ ନାଇଁ, ବଡ଼ା ଆମେ ଆଉ ଖାଏମୁ ବୋଲିକରି ସେଟା କରିଦେଇଛୁ। ପନିର ରାନ୍ଧିଦେବ, କାଣା ରାନ୍ଧିଦେବ ବୋଲିକରି ଅର୍ଡ଼ର ଦଉଥିଲା ସେ। ବେଲେ ହେନ୍ତା ହଲକା ଫୁଲକା କରିଦେସୁଁ, ଯେନ୍ତା ତା ଦାଦି ଘରେ ମାନସନ୍। ଇଲାଇଚି ପାଏନ୍ ଥୁ ବୁଧେଇ ଦେସୁଁ, ଆରୁ ରାଇସ୍ ଲଡୁ ଖୁଏଇଦେସୁଁ। ବେଲେ ସନ୍ଧ୍ୟା ଟାଇମ୍‌କେ ଖିରି ଖୁରା କାଣା ଖାଏବା ବେଲେ କେକ୍ ତ ନା ଆନୁ, ପେଷ୍ଟ୍ରି କାଣା ଖାଏବା ବେଲେ ଆନି ଉନା ନେମୁ। ବେଲେ ଜାନଲା ନ, ଆଗନୁ ଜାନି ପାଏସି ବର୍ଥଡେ କି କାଣା ବୋଲିକରି। ବେଲେ ଥେବି ନାହାନ୍ତି, "कब मनाएंगे, कब मनाएंगे?" ବୋଲିକରି। ସେ କେକ୍ କାଟବାର୍ ଲାଗି ବହୁତ ସେଟା। ବେଲେ କେକ୍ କାଟି ଛୁଆ ନା କାଟୁ, ଖିରି ଖୁରା କାଣା କରିଦେମି ଯେନ୍ଟା ପସନ୍ଦ ତାହାକେ, ପନିର ପୁନରା ରାନ୍ଧି ରୁନ୍ଧା ଦେମି। ବେଲେ ଇଟା ବଡ଼ା ବୁଡ଼ି କରିଦଉଥିଲି ମୁଇଁ। ନବରାତ୍ର ଇଟା ଚଲୁଛେ, ବେଲେ ଆମେ ତ ହେତ୍କି ନା ମାନୁ ଅସୁଆଦ କାଣା କାଣା, ବେଲେ ଖାଲି ନନଭେଜ୍ ନା ଖାଉଁ, ମାଛ ମାଂସ ନା ଖାଉଁ ଟିକେ। ଆରୁ ଗୁରୁବାରକେ ଗୁରୁବାର, ଏନ୍ତା ସଂକ୍ରାନ୍ତି ତ ଅଲୁଆ ଖାଏସୁଁ, ମାନସୁଁ। ବେଲେ ଦିନ୍ ବାର ମାନସୁଁ ନନଭେଜ୍ ଖାଏଲେ ବି, ଲେକିନ୍ ଇଟା ନବରାତ୍ର ଲାଗି 9 ଦିନ୍ ନା ମାନୁଥାଇ। ଇ ମାସ ନବରାତ୍ର ଚୈତ ମାସଟା, ଆରୁ ସେ ଦଶରା ମାସେ ଆଉ ଗୁଟେ ନବରାତ୍ର ଏନ୍ ହେସି, ହେଟା ବି ଆମେ ଏନ୍ତା ନା ଖାଉଁ 9 ଦିନ୍। ସେ ପୂଜା ଲାଗିଥିସି ଯେନ୍ ଦଶରା ପୂଜା। ବେଲେ ମୋର୍ ମାଉସୀ ଘରେ ମାନସନ୍, ଆଉ ମୁଇଁ ବହୁତ ତାହାକୁ ସେଟା କରସି ଯେ ତାହାକୁ ମାତାଙ୍କର୍ ସାଜ୍ଞା ଅଛେ, କରିପାରସନ୍ ବୋଲି। 9 ଦିନ୍ଟେ ଅସୁଆଦ ବିନା ନୁନ୍ ବିନା ଚିନି ଖାଇକରି ଫିର୍ ଜପ ତପ ପୁରା ଫୁଲ୍ ଡେ କରସନ୍, ଆଉ ବହୁତ ସେନ୍ତା କରସନ୍। ଆମେ ତ କରି ନା ପାରୁ, ମୁଇଁ ତ କରି ନା ପାରେ। ଆମେ ଘରେ ନୁନ୍ ଟିକେ ନା ଲାଗିଥିବା କି ଚିନି ଟିକେ ନା ଲାଗିଥିବା ବେଲେ ଯାଇକରି ଲଗେଇ ପକଉଛୁ। ଲେକିନ୍ ସେମାନେ 9 ଦିନ୍ଟେ କିଛି ହେତ୍କି ନା ଖାନ୍, ଖାଲି ସେ ପରଝିଲା ଜିନିଷ୍ ମାନେ ଖାଇଦେସନ୍ ବିନା ନୁନ୍ ସେଟାର। ବେଲେ ମାନବାର୍କେ ପଡ଼ବା ତାହାକୁ। ଆର୍ ନବରାତ୍ର ପହଲା ଦିନ ନୁନ୍ ଖାଏ। ବେଲେ ଇଟା କନା ସିଝେଇ ଦଉଛେଁ, କନାକେ ସିଟିଟେ ମରେଇ ଦେମି। କନା। ଆଉ ଇଟା କଙ୍କଡ଼ୋ ଭଜା, କଙ୍କଡ଼ୋ ପିଆଜ କରି ଭାଜି ଦଉଛେଁ। ଆଉ ଇଟା ମୋର୍ ଦାଏଲ୍ ହେଲାନ, ତଡ଼କା ମାରି ଦଉଛେଁ, ଦାଏଲ୍ ହେଲାନ। ଆର୍ କାଣା କରମି ଆଜି? ଆଜି ମାଖନ୍ ଶାଗ୍‌ର ଘେଣ୍ଟା ଏଟା ରାନ୍ଧିବି। ଆରୁ ଚଟନି ବାଟ୍ମି। କାଲିକା ଆମ୍ ବଡ଼ଟା ଆନିଥିଲି, ସେ ଟାକୁ ବାଲା ଆମ୍, ବେଲେ ପ୍ରସାଦ ଯେନ୍ କରିଥିଲୁ, ଏଟା ଅଧା ରଖିଥିଲୁ। ବେଲେ ଶୁଖା ମିର୍ଚା ଟିକେ ଦେଲେ ଭଲ୍ ଲାଗ୍ସି, ଆର୍ ଶିଲେ ବାଟ୍ଲେ ତ ଆଉ ବଢ଼ିଆ ଲାଗ୍ସି। ବେଲେ କୁରି ନେଇଛେଁ ଆମ୍‌କେ, ଆର୍ ଚିନି ଟିକେ, ନୁନ୍ ଟିକେ, ଆର୍ ଲେସୁନ୍ ଆର୍ ମିର୍ଚା, କଞ୍ଚା ମିର୍ଚା ଦେଇଛେଁ, ଶୁଖା ମିର୍ଚା ନାଇଁ ଯେ। ବେଲେ ଖଟା ମିଠା ଟିକେ ଲାଗ୍ବା, ଖାଲି ଖଟାଟା ନା ଖାନ୍, ମାନେ ଆମିଲଟା ନା ଖାନ୍, ବେଲେ ମିଠା ମିଠା ଲାଗ୍ଲେ ଟିକେ ଖାଏସନ୍। ବେଲେ ଭାତ୍ ବୁତି ମୋର୍ ସବୁ ରେଡ଼ି ହେଇଗଲାନ। ଆଉ ମା ଘରେ କାଁ କରଛନ୍ ଦେଖେଇଦେମି, ଚଲ। ରାନ୍ଧି ସାଇଲା ବାଦ୍ ମୋର୍ ଘର୍ କେନ୍ତା ପଡ଼ିଛେ ଦେଖ। ଝାଡ଼ୁ ପୋଛା ନୁଇଁ କରେ, ତାଲି କଟା ବଛା ସବୁ କରିଥିଲି, ଇଆଡ଼ୁ ସିଆଡ଼ୁ। ଏଟା ଅଦୁ ବିଛିଛେ ସବୁଆଡ଼୍, ପୁଦିନା ପତର ସେଟା କରିଛେ ଯେ, ବେଲେ ଟିକେ ମେସି କରି ପଡ଼ିଛେ, ଇଗ୍ନୋର କରିଦେବେ। ଆର୍ ମୋର୍ ଛୁନୁ କାଣା କରଛି ନ ଏକଲା ବସିରି? କାଁ କରୁଛ ବେଟା? ड्राइंग बनाने से फाटा है, पता है ना, फाट रहा, ड्राइंग बनाऊंगा अच्छा वाला है। ଡ୍ରଇଂ ବନାଲେ ଫାଟବାର୍ ପଡ଼ସି। हाँ, एक इंसान बनाऊंगा, दो इंसान, दो। ଇନ ମା ଘରେ ଦେଖୁଥିଲି, ଇଟା ଅଯୋଧ୍ୟାରଟା ଦଉଥିଲା, ଦେଖଉଥିଲା, ବେଲେ ରାମନବମୀରଟା। ଆଜି ହେବା ସେ ସୂର୍ଯ୍ୟ ତିଲକ୍, ଯେନ୍ ଖରା ପଡ଼ବା ତାକର୍ ମଥାନିକେ, ବେଲେ ସେଟା ଏଟା ଦେଖଉଥିଲା, ବେଲେ ମା ଘରେ ଏଟା ବସିକରି ଦେଖୁଛନ୍। ଆଉ ବଢ଼ିଆ ଲାଗ୍ସି, ହେ ଜାଗା ତ ବଢ଼ିଆ ଲାଗୁଥିବା, କେଥନି କେତେ ଭିଡ଼୍ ଭାଡ଼୍ ନବରାତ୍ର ଇଟା ମାନେ। ଆମର୍ ଉପର୍ ଘରର୍ ଲୋକେ ବି ମନାସନ୍, ବେଲେ ସେ କନ୍ୟା ପୂଜା ଯେନ୍ କରସନ୍ ନଅଟା, ଆସ୍ଲେ ନ କେତେ ଆସୁଥିସନ୍ ଯାଉଥିସନ୍, ବେଲେ ଭଲ୍ ଲାଗ୍ସି, ପୂଜା ପାଠ୍ କରୁଥିସନ୍। ବେଲେ ଆଜି ତ ଖାଇ ପିଇ ଇଟା ସାରିଥିଲୁ ନ, ଆର୍ ଫୁଲ୍ଟେ କିଛି ନା କରି ସନ୍ଧ୍ୟା ଟାଇମ୍‌କେ ମୁଇଁ କରିଦେଇଥିଲି କାଣା, ଖିରି ଖୁରା କାଣା କରିଦେଇଥିଲି ଅଦୁଲ୍ ଲାଗି। ଆରୁ ଖାଇବାର୍ ତ ଆଜି ତ ପନିର୍ ପୁନରା କାଣା ରାନ୍ଧିଥିଲି, ବେଲେ ସନ୍ଧ୍ୟା ଟାଇମ୍‌କେ ପ୍ଲେନ୍ ଇଟା କୋବି ଆଲୁ ପିଆଜ କରି ଭାଜି ଦେଇଛେଁ, ଆଉ ପ୍ଲେନ୍ ରୁଟି କରିଦେଇଛେଁ। ସନ୍ଧ୍ୟାକେ ସମସ୍ତେ ଖାଇ ଖୁଆ ନେଇଥିଲୁ, ନାସ୍ତା ପତର୍ କାଣା ଆନିଥିଲୁ। ବେଲେ ଅଦୁ ବି ନା ମାନଲା ପେଷ୍ଟ୍ରି କାଣା ଆନଲୁ, ବେଲେ ଆର୍ ଭାରି ମନ୍ ନା ଲାଗୁଥାଏ।